ସୋନାଲି କୁକୁଡ଼ା ଯେନ୍ତା ଆମେ ଇହାଦେ ମାର୍କେଟ ରେଟ୍ରେ 300 ଟଙ୍କା ବିକା ହଉଛେ, କଡ଼କନାଥ ହୁଏତ ଆମେ 400 ଟଙ୍କାରେ ମଧ୍ୟ ବିକି ପାରମା। ଆଉ ଗୁଟେ ହେଲା ଆମର ଅସିଲ କୁକୁଡ଼ା, ଯେନ୍ଟାକି ଆମ ମୟୂରଭଞ୍ଜ ଅଞ୍ଚଳରେ ଅଛନ୍, ବୋଇଲେ ସେ ଯେନ୍ ବିଶେଷତଃ ତାମାନେ ଅସିଲ, କଡ଼କନାଥ, ଆରଆଇଆର ଆଉ ସୋନାଲି ଆଉ ଭେଜାଗୁଡ଼ା, ଏତ୍କି କୁକୁଡ଼ା ଆମର ସାଧାରଣ ପରିପାଳନ ମଧ୍ୟ ଆମେ ବଢ଼େଇ ପାରମା। ମାଂସର ଚାହିଦା ବି ରହିଛେ, ଆଉ ଦେଶୀ ଅଣ୍ଡା ଭାବରେ ଲୋକମାନେ ମଧ୍ୟ ସେଟା ବହୁତ ଭଲ୍ ପାଏସନ୍। ଏଇ ଚିଆଁ ମାନେ ପାଇବାର୍ ଲାଗି ହେଲେ ସେଣ୍ଟ୍ରାଲ ଫାର୍ମ ଯେନ୍ଟା ଆମର ଅଛେ, ସିପିଡିଓ ଭୁବନେଶ୍ୱରରେ ଅଛେ, ତାର୍ ସହିତ ମଧ୍ୟ ଆମର ରାୟପୁର, ତାପରେ ଆମର ୱେଷ୍ଟ ବେଙ୍ଗଲର ମାନେ ହେଚେରୀ ମାନେ ଅଛନ୍। ନମସ୍କାର ବନ୍ଧୁମାନେ, ଫେର୍ ଗୁଟେ ନୂଆ ଭିଡିଓକେ ନେଇକରି ମୁଇଁ ଘନଶ୍ୟାମ ଆପଣମାନଙ୍କର ନିକେ ଆସିଛେଁ। ବହୁତଟେ ଚାଷୀ ଭାଇମାନଙ୍କର ପ୍ରଶ୍ନ ଥିସି କି ଆମେ ଯଦି ଫାର୍ମିଂ କର୍ମା, କେନ୍ ଫାର୍ମିଂ କର୍ମା? କୁକୁଡ଼ା ଫାର୍ମିଂ କର୍ମା କି ବତକ ଚାଷ କର୍ମା କି ଗୋଟ୍ ଫାର୍ମିଂ କର୍ମା? ତ ଆପଣଙ୍କର ଇ ପ୍ରଶ୍ନକେ ନେଇକରି ଆମେ ଆସିଛୁଁ ବରଗଡ଼, ଆଉ ଆମେ ମିଟ୍ କର୍ମା ରିଟାୟାର୍ଡ ସିଡିପିଓ ସାର୍, ତାଙ୍କର୍ନୁ ଆମେ ଜାନ୍ମା କି କେନ୍ ଫାର୍ମିଂ କଲେ ଆମକୁ ମାନଙ୍କୁ ଫାଇଦା ଦେବା। ସାର୍ ନମସ୍କାର, କୃଷକ ରେସୋର୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆପଣଙ୍କର ପରିଚୟ ଟିକେ ଆମର ଦର୍ଶକମାନଙ୍କୁ ଟିକେ ଦେଇଦେବେ। ନମସ୍କାର, ମୁଇଁ ଡାକ୍ତର ଦିଲୀପ କୁମାର ପଣ୍ଡା, ଅବସରପ୍ରାପ୍ତ ଜିଲ୍ଲା ମୁଖ୍ୟ ପ୍ରାଣୀ ଚିକିତ୍ସା ଅଧିକାରୀ ସମ୍ବଲପୁର, ଆଉ ଏବେ ବରଗଡ଼ରେ ଅବସ୍ଥାପିତ ଅଛେ। ତ ସାର୍, ଆପଣ ରିଟାୟାର୍ଡ ହେଲା ପରେ ଫାର୍ମିଂ କରବାର୍ ଲାଗି କାଏଁ ଭାବିଲେ? ଆମେ ଚାକିରି ସମୟରେ ଲୋକମାନଙ୍କୁ ସବୁବେଳେ କହୁଥିଲୁ ଯେ କିଏ ଗାଈ ଚାଷ କର, କିଏ ଘୁଷୁରୀ ଚାଷ କର, କିଏ ବତକ ଚାଷ କର, କିଏ କୁକୁଡ଼ା ଚାଷ କର। କିନ୍ତୁ ଏ ସବୁଥିରେ ଗୁଟେ ମୁଖ୍ୟ ଅସୁବିଧା ଥିଲା ଯେ ଆମେ ଭଲ୍ ଜାତିଆ ପଶୁପକ୍ଷୀ କେନୁ ପାଏମା ବୋଲିକିରି। ଆଉ ବିଶେଷ କରି କରୋନା ବେଳକେ ଅନୁଭବ କଲୁ ଯେ ଯେନ୍ ମାନେ ପିଲାମାନେ ବାହାରେ ଥିଲେ, ସେମାନେ ଚାକିରି ଛାଡ଼ିକିରି ଘରକେ ଆସିଲେ, ଆଉ କେନ୍ ଜିନିଷଟା ବହୁତ କମ୍ ଟାଇମ୍‌ରେ ହେଇପାରବା ଆଉ ସମସ୍ତେ କରିପାରିବେ, ମାନେ ସେଟା ଯେତେବେଳେ ଚିନ୍ତା କରାହେଲା, ଦେଖଲା ଯେ ପଶୁପାଳନଟା ହିଁ ସମସ୍ତଙ୍କର ଲାଗି ବହୁତ ଉପଯୋଗୀ ବୋଲି ସମସ୍ତେ ଭାବିଲେ। ଆଉ ତାର୍ ଲାଗି ବି ବହୁତ ଯୋଜନା ହେଲା। ଆଉ ଯେତେବେଳେ ଆମେ ଚାକିରିରେ ଥିଲା ବେଳକୁ ସେଇ ଯେନ୍ ଗାଈ, କୁକୁଡ଼ା, ବତକ କେନ୍ ମିଳବା, ସେଇ ଯେନ୍ ସମସ୍ୟାର ସମାଧାନ ଲାଗି ଆମେ ଏଇଟା ମୁଇଁ ଚିନ୍ତା କରିଥିଲି ଯେ ସମନ୍ୱିତ ଚାଷର ଗୁଟେ ପ୍ରଦର୍ଶନ କ୍ଷେତ୍ର କରବାର୍ ଲାଗି। ଏବେ ବି ସାର୍, ଚାଷୀ ଭାଇଙ୍କର ବହୁତଟେ ପ୍ରଶ୍ନ ରହୁଛେ କି ସେମାନେ ଯେତେବେଳେ ଫାର୍ମିଂକେ ଆସୁଛନ୍, କେନ୍ ପ୍ରକାରର ଚାଷ କଲେ ଲାଭବାନ ହେବେ ଆଉ ତାଙ୍କୁ ଖର୍ଚ୍ଚ ବି କମ୍ କରବାର୍‌କେ ପଡ଼ବା? ଆମର ଯେନ୍ ଚାଷୀ ଭାଇମାନେ ଅଛନ୍, ତାକର୍ ତାମାନେ ଆଗୁ ଚିନ୍ତା କରବାକେ ପଡ଼ବା ଯେ ତାକର୍ କେତେ ଜମିନ୍ ଅଛେ ଆଉ ସେମାନେ କେତେ ପଇସା ବିନିଯୋଗ କରିପାରିବେ। ଆଉ ତାଙ୍କର ଆଗ୍ରହ କେନ୍ତିରେ ଅଛେ। ଯେନ୍ ଲୋକମାନେ ତାକର୍ ଯେନ୍ କାମ କରବାର୍ ଲାଗି ତାକର୍ ନୁ ଉପଲବ୍ଧ ଅଛନ୍, ସେମାନେ କେନ୍ କାମଟା କରିପାରିବେ। ଯଦି ଗାଈ ରଖବାର୍ ଥିବା, ସେ ଗାଈ ଦୁହିଁ ଜାଣୁଥିବା, ଗାଈ ଗୋବରର ସଫା ସୁତୁରା ହେଲା, ଗୁହାଲର ସଫା, ତାପରେ ଗୁରସ୍ ମାର୍କେଟିଂ କରିପାରୁଥିବା ବୋଇଲେ ସେ ଆମେ ଗାଈ ଚାଷ କରବା। ଯଦି କମ୍ ଜାଗା ଅଛେ, ଆମେ କୁକୁଡ଼ା କରିପାରମା। ମାଛ ଚାଷ ସହିତ ମାନେ ବତକ ବି କରିପାରମା। ଯେନ୍ ଜାଗାରେ ଛେଳିମାନଙ୍କର ଲାଗି ଆମେ ଚରାବାର୍ ଲାଗି ଟିକେ ସୁବିଧା ଅଛେ, ସେନ ଛେଳି ବି କରିପାରମା, ଆଉ ମେଣ୍ଢା ବି କରିପାରମା। ବୋଇଲେ ଆମେ ସେ ଲୋକର ଅବସ୍ଥା ଦେଖିକିରି ଆମେ ତାକେ ଉପଦେଶ ସେ ଅନୁସାରେ ଦେସୁଁ। କମ୍ ଜାଗାରେ ଆଉ କମ୍ ପଇସାରେ ଭଲ୍ ଲାଭବାନ ବିଜନେସ୍ ବେଲେ ଆମକୁ ତ ଲାଗୁଛେ ପୋଲ୍ଟ୍ରି ଫାର୍ମିଂ, କୁକୁଡ଼ା ଫାର୍ମିଂ। ତ କୁକୁଡ଼ା ଫାର୍ମିଂରେ ସାର୍ ଗୋଟେ ପ୍ରଶ୍ନ ଆସୁଛେ, କୁକୁଡ଼ା ଚାଷ ଯେତେବେଳେ କରୁଛନ୍, ସେମାନେ ବ୍ରଏଲର କରବେ କି ଲେୟର କରବେ କି ଦେଶୀ କରବେ? ତ ଇଟା କନଫ୍ୟୁଜନ ମାନେ ରହେସି, ସେ କନଫ୍ୟୁଜନଟା ଟିକେ ଦୂର କରୁନ୍। ଇହାଦେ ଦେଖୁନ୍, ବ୍ରଏଲରର 12 ମାସି ତାର ଚାହିଦା ରହିଛେ। ଆଉ ଇହାଦେ ବହୁତ ବଡ଼ ବଡ଼ ଫାର୍ମ ବାଲା ଇଣ୍ଟିଗ୍ରେସନ୍ ଉପରେ ବେଶୀ କରି କାମ କରୁଛନ୍। ଆମେ ଛୋଟ ଚାଷୀମାନେ ମାନେ ତାହାକୁ ମାନେ ମୁକାବିଲା କରି ନାଇଁ ପାରବାର୍‌କେ। ସେମାନେ 10,000, 20,000, 30,000 ଯେନ୍ କୁକୁଡ଼ା ଛାଡୁଛନ୍, ସେମାନେ ଏକା ସଙ୍ଗେ ଚିଆଁ ବି ତାଙ୍କର ସପ୍ଲାଏ କରୁଛନ୍, ଦାନା ବି ଦଉଛନ୍। ଆଉ ସେମାନେ ଚାହିଁଲେ ମାର୍କେଟକେ ସେମାନେ ହିଁ ମାନେ କଣ୍ଟ୍ରୋଲ କରୁଛନ୍ ବୋଲି କହେ। ମନୋପୋଲି ଟାଇପ୍‌ର। ବହୁତ ସମୟରେ ଆମେ ଦେଖିଛୁଁ, ଛୋଟ ଛୋଟ ଚାଷୀମାନେ 500, 1000 ଏନ୍ତା କୁକୁଡ଼ା ଛାଡୁଛନ୍। ସରକାରଙ୍କର ମଧ୍ୟ ବହୁତ ଯୋଜନା ଅଛେ। ଆଉ ସେମାନେ ଥରେ ଛାଡ଼ଲା ପରେ ଆର୍ ଥରେ ଛାଡ଼ବାର୍ ଲାଗି ଆଗ୍ରହ ପ୍ରକାଶ ନାଇଁ କରବାର୍। ଇଟା ଯେତେବେଳେ ତଦନ୍ତ କଲୁ ଯେ ଜିନିଷଟା କାଏଁ ଥିଲେ ସେମାନେ ନାଇଁ କରବାର୍, ସମୟରେ ଦେଖାଗଲା ଯେ ଇମାନେ ଯେନ୍ କୁକୁଡ଼ା ଛାଡୁଛନ୍, ତାର୍ ଲାଗି ଯେତ୍କି ଦାନା ଖର୍ଚ୍ଚା ହଉଛେ, ଚିଆଁଟେ କିଣୁଛନ୍ 40 ଟଙ୍କା, 45 ଟଙ୍କା ଦେଇକିରି ବି, କେନ୍ ଟାଇମ୍‌ରେ 30 ଟଙ୍କା, କେନ୍ ଟାଇମ୍‌ରେ 45 ଟଙ୍କା। ସେଥିର୍ଲାଗି ବୋଲିକି ତାକର୍ ଯେତ୍କି ଖର୍ଚ୍ଚା ହେଇଯାଉଛେ, ଆଉ ଯେନ୍‌ମାନେ ଇଣ୍ଟିଗ୍ରେସନ୍ ଉପରେ ଯେନ୍‌ମାନେ ବି ବଡ଼ ବଡ଼ କମ୍ପାନୀ ମାନେ କାମ କରୁଛନ୍, ସେମାନେ ମାର୍କେଟ କମ୍ ପଇସାରେ ବି ମାନେ ଛାଡ଼ି ଦେଇ ପାରୁଛନ୍ ମାର୍କେଟକେ। ହେଲେ ହେଥିର୍ଲାଗି ବୋଲି ମାନେ ତାକୁ କମ୍ପିଟ୍ କରି ନାଇଁ ପାରବାର୍ କି। ଭାଇମାନେ ଯଦି ନିଜର ଏରିଆରେ ବ୍ରଏଲରଟା ନିଜେ ନିଜେ ବିକି ପାରବେ, ନିଜେ କାଉଣ୍ଟର କରିପାରବେ, ସେମାନେ ହୁଏତ 200, 400, 500ରୁ ଏନ୍ତିକି ମାନେ ମାର୍କେଟକେ ଧରିକିରି ସେମାନେ ଆଗକେ ବଢ଼ି ପାରବେ। ହେଥିର୍ଲାଗି ଯେମାନେ ବ୍ରଏଲର ଯଦି ନିଜେ ଯଦି କରି ନାଇଁ ପାରବେ, ଇହାଦେର ଅବସ୍ଥାରେ ଆମେ ଯେନ୍ଟା ଆମେ ମାର୍କେଟକେ ଦେଖୁଛୁ, ସକ୍ସେସ୍ ହେବାଟା ବହୁତ କମ୍ ଆଏ। ସାର୍, ଆମର ଇ ଚାଷୀ ଭାଇ ଓ ବହେନ ମାନେ ଆମର ଚ୍ୟାନେଲ ମାଧ୍ୟମରେ ସେମାନେ ଜାନବାର୍ ଲାଗି ଚାହୁଁଛନ୍ କି ବାରି ଅଗଣାରେ ଯେନ୍ କୁକୁଡ଼ା ଚାଷ କରୁଛନ୍, ତାର ଫ୍ୟୁଚର କେନ୍ତା ଅଛେ, ଆଉ ସେମାନେ କେନ୍ ପ୍ରକାରେ କଲେ ବେଶୀ ଲାଭବାନ ହେଇପାରବେ? ଆମର ଯେନ୍ ବ୍ରଏଲର ଲାଗି ତ ଆମେ କଥା ହେଲା ଯେ ଯେନ୍ ମାନେ ନିଜେ ବିକ୍ରି ବଟା ନାଇଁ କରିପାରନ୍, ସେମାନଙ୍କୁ ତାମାନେ ବ୍ରଏଲରର ଇହାଦେ ମାର୍କେଟରେ ରହି ନାଇଁ ପାରବାର୍। ହଁ। ସେଥିର୍ଲାଗି ବୋଲିକି ଯଦି ଆମେ ଦେଶୀ କୁକୁଡ଼ା କିମ୍ବା ଆମେ ଯେନ୍ ପ୍ରଜାତିର କୁକୁଡ଼ା ବି ଭଲ୍ ଅଣ୍ଡା ବି ଦେବେ, ଭଲ୍ ବଢ଼ବେ, ସେ ଜାତୀୟ କୁକୁଡ଼ା ଯଦି ଆମେ ରଖମା ବେଲେ ଆମେ କିଛି ରୋଜଗାର କରିପାରମା। ଆଉ ଇହାଦେ ଲୋକମାନଙ୍କର ଗୁଟେ ଚାହିଦା ଅଛେ, ବଡ଼ ବିହା ଭୁଜି ହେଲା, ସେନ ସେନ ବ୍ରଏଲରର ଗୁଟେ ଚାହିଦା କି କମ୍ ପଇସା ବୋଲିକି ଖାଉଛନ୍, କିନ୍ତୁ ସାଧାରଣ ଭାବରେ ତାର୍ ଯେନ୍ ସ୍ୱାଦଟା ଲୋକମାନେ ସମସ୍ତେ ପସନ୍ଦ ଟିକେ ନାଇଁ କରନ୍। ହେଥିର୍ଲାଗି ଦେଶୀ କୁକୁଡ଼ା ଭିତରେ ଆମର ଇହାଦେ ଯେନ୍ଟା ସୋନାଲି କୁକୁଡ଼ା ଅଛେ, ସେ କୁକୁଡ଼ାର ଟିକେ ଚାହିଦା ଭଲ୍ ଅଛେ। ଏ ସୋନାଲି କୁକୁଡ଼ାଟା ଆମର ରୋଡ୍ ଆଇଲ୍ୟାଣ୍ଡ ରେଡ୍ ଯେନ୍ଟା RIR କୁକୁଡ଼ା କହୁଛନ୍, ସେ ତାର ମାନେ ଅଣ୍ଡ୍ରା କୁକୁଡ଼ା ଆଉ ଆମର ଦେଶୀ କୁକୁଡ଼ାର ମିଶ୍ରିତ ହେଇକିରି ସୋନାଲି କୁକୁଡ଼ା ଦିଆ ହେଇଛେ। କ୍ରସ୍ ବ୍ରିଡ୍ ହେଇଛେ। ହଁ, ଆଉ ହେଥିର୍ଲାଗି ତାକେ ସୋନାଲି ବେଲେ ସୁନା ରଙ୍ଗ, ମାନେ ଗୁଟେ ଖଇରିଆ ରଙ୍ଗ ଏନ୍ତା ଟାଇପର ରହେସି ବୋଲିକି ତାର୍ ନାଁ ସୋନାଲି ନାଁଟା ଦିଆ ହେଇଛେ। ଆଉ RIR ର ଯେନ୍ତା ଗାଢ଼ ମାନେ ଖଇରିଆ ରଙ୍ଗ ଥିସି, ତା ଦେଶୀ କୁକୁଡ଼ା ସେ ମିଶଲା ପରେ ପ୍ରାୟତଃ ତା ମାନେ ହେ ରଙ୍ଗ ଖଇରିଆ ରଙ୍ଗ ଟିକେ ଥିବାର୍ ଲାଗି ତାର୍ ନାଁ ସୋନାଲି କୁକୁଡ଼ା ଦିଆ ହେଇଛେ। ବାହାରେ ବି ବୁଲିକିରି ସେମାନେ ଖାଦ୍ୟଟା ସଂଗ୍ରହ କରି ପାରସନ୍। ଆଉ ଅଣ୍ଡା ଦେବାର କ୍ଷମତା ମଧ୍ୟ ମାନେ ଟିକେ ଅଧିକା ଥିସି। ଆଉ 3-4 ମାସରେ ମଧ୍ୟ କେଜି ହେଇଯାଏସନ୍। ଆମର ଇ ଅଞ୍ଚଳରେ ପ୍ରାୟ ସୋନାଲି କୁକୁଡ଼ାର ଚାହିଦା ଟିକେ ବେଶୀ ରହୁଛି। ତାପରେ ସାର୍, ଆମେ ଦେଶୀ କୁକୁଡ଼ା ପାଳନ କରୁଛୁ, କାଣା ଆମକୁ ଏମାନଙ୍କୁ ଦାନା ଦେବାର୍ କେ ପଡ଼ବା କେ? ଆମର ଦେଖୁନ୍, ଯେନ୍ କୁକୁଡ଼ା ମାନେ ଆମେ ଚାଷୀ ଭାଇ ମାନେ ଦେମା, ସେମାନେ ତ ଦୁଇ ପଟ ଚାରି ପଟ କି ନିଜର ମାଇ ନୁ ଚିଆଁ ଫୁଟେଇଥିବେ 15 ପଟ 20 ପଟ, ହେତ୍କିରେ ଜଣଙ୍କର ପରିବାର ପ୍ରତିପୋଷଣ କରି ନାଇଁ ପାରେ। କମ୍ ସେ କମ୍ ମାନେ 300, 500, 700 ଏନ୍ତା ଯଦି ରଖବା କୁକୁଡ଼ା ବେଲେ ସେମାନେ କିଛି ଗୁଟେ ପରିବାର ପ୍ରତିପୋଷଣ କରବାର୍ ଲାଗି ଗୁଟେ ସହାୟତା ମିଲିପାରବା। ବେଲେ ଇ କୁକୁଡ଼ା ଆମେ କେନୁ ଆନସୁଁ? ଇନ ନିଜର ହେଚେରୀ ମାନେ ବି ଅଛେ, କିମ୍ବା ଆମେ ଯେନ୍ ମାନେ ବଡ଼ ହେଚେରୀ ଅଛେ, ସେ ଜାଗାରେ ଆମେ 25ରୁ 30 ଟଙ୍କା ଭିତରେ ଦିନକିଆ ଚିଆଁ ଆମର ଉପଲବ୍ଧ ହେଇଯାଉଛେ। କିନ୍ତୁ ନୂଆ ନୂଆ ଚାଷୀ ଭାଇ ମାନେ କିମ୍ବା ଯେନ୍ମାନଙ୍କର ସୁବିଧା ନାଇଁନ, ସେ ଜାଗାରେ ସେମାନେ ଚିଆଁ ରଖବାର୍ ଲାଗି ବହୁତ ଅସୁବିଧା ହେସି। ଆଉ ହେଥିର୍ ଲାଗି ବୋଲିକିରି ଆମେ କେନ୍ତି 7 ଦିନିଆ ହଉ, 15 ଦିନିଆ ହଉ, ସେ ଚିଆଁ ଦେଇପାରମା, ସେଥିର୍ ଲାଗି ଗୁଟେ ବିକଳ୍ପ ବ୍ୟବସ୍ଥା କରାହେଇଛେ। ତ ଚାଷୀ ଭାଇମାନେ, ଆଜ୍ଞା ଏନ୍ତା କହୁଛନ୍, ଆପଣମାନେ ତ ଦିନକିଆ ଚିଆଁ ନେଇକରି ବ୍ରୁଡ଼ିଂ ତ କରି ନା ପାରନ୍, ତ ଆଜ୍ଞା ଏନୁ କାଣା କରୁଛନ୍, ଆପଣଙ୍କର ଡେ 1 ନୁ ଆରମ୍ଭ କରିରି ଡେ 30 ତକ୍ ଯେତ୍କି ଚିଆଁ ଆପଣ ରହୁଛେ, ଭ୍ୟାକ୍ସିନେଟ୍ କରିକରି ସାର୍ ଇନୁ ପ୍ରୋଭାଇଡ଼ କରୁଛନ୍। ସାର୍, ଏନ୍ ବ୍ରୁଡ଼ିଂ କଥା ଯେନ୍ ଆସୁଛେ, ଚାଷୀ ଜଣେ ବ୍ରୁଡ଼ିଂ କେନ୍ତା ହିସାବେ କଲେ ଚିଆଁମାନେ ବି ନା ମରନ୍ ଆଉ ତାଙ୍କର ଗ୍ରୋଥ୍ ବି ଭଲ୍ ହେବା? ଯେନ ଆମର ମାନେ ଇଲେକ୍ଟ୍ରିସିଟିର ବ୍ୟବସ୍ଥା ଅଛେ, ସେ ଜାଗାରେ ତ ମାନେ ବ୍ରୁଡ଼ିଂ କରବାର୍ ଲାଗି ସୁବିଧା ହେଇଯିବା। ଆର୍ ଯେନ ଲାଇନ୍ ବି ଆମର ନାଇଁନ, ସେ ଜାଗାରେ ଆମର ଗ୍ୟାସ୍ ବ୍ରୁଡର ମାଧ୍ୟମରେ କରିପାରମା। କିନ୍ତୁ ଗୁଟେ ଛୋଟ ଚାଷୀଟେ ଇ ସବୁ ବ୍ୟବସ୍ଥା କରବାଟା ଟିକେ କଡ଼ା ହେଇଯାଏସି। ହେଥିର୍ଲାଗି ବୋଲି ଚାଷୀ ଭାଇମାନଙ୍କୁ ସୂଚନା ଦେମି ଯେ ସେମାନେ 15 ଦିନିଆ ଯଦି ଚିଆଁ ନେବେ ବେଲେ ସେତେବେଳେ ତାଙ୍କର ବ୍ରୁଡ଼ିଂର କି ବିଶେଷ କିଛି ଅସୁବିଧା ନାଇଁ ହୁଏ। ଆଉ ସେମାନେ ସାଧାରଣ ତାପମାତ୍ରା ମଧ୍ୟ ସେମାନେ ରହିଯାଇପାରିବେ। ଆଉ ଗୋଟେ ସାର୍, ଚାଷୀ ଭାଇମାନେ ବହୁତ ୟୁଟ୍ୟୁବ୍ ଚ୍ୟାନେଲ୍ ମାନଙ୍କୁ ବି ଦେଖିଥିବେ କି କୁକୁଡ଼ା ଚିଆଁ ମାନଙ୍କୁ ବ୍ରୁଡ଼ିଂ କଲା ଟାଇମ୍ରେ ଭ୍ୟାକ୍ସିନେଟ୍ କରାହେସି, ମାନେ ଡେ ଓଲ୍ଡ ହେଲା କି 7 ଦିନିଆ ହେଲା କି 14 ଦିନିଆ ହେଲା, ଏମାନଙ୍କୁ ଭ୍ୟାକ୍ସିନେଟ୍ କରାହେସି। ତ ସାର୍, ସେ ଭ୍ୟାକ୍ସିନେସନ୍ଟା ଗୋଟେ ଚାଷୀ ଭାଇଟେ କେନ୍ତା କରିପାରବା? ଯଦି ତାଙ୍କର ଏରିଆରେ ସେ ଭ୍ୟାକ୍ସିନ୍ଟା ନାଇଁ ମିଲବାର୍, ସେ କେନ୍ତା କରିପାରବା? କୁକୁଡ଼ାମାନଙ୍କର ଲାଗି ଯେନ୍ଟା ଆମର ଭ୍ୟାକ୍ସିନ୍ ଯେନ୍ଟା ଦିଆହେବା, 7 ଦିନରେ ଲେସୋଟା ଦିଆ ହଉଛେ, 15 ଦିନରେ IBD ଦିଆ ହଉଛେ, ଫେର୍ 21 ଦିନକେ ଆଉ ଥରେ ଲେସୋଟାର ଯେନ୍ ସେକେଣ୍ଡ ଇଟା ଡୋଜ୍ ଦିଆ ହଉଛେ, ତାପରେ ଚିକେନ୍ ପକ୍ସର ମାସେ ପରେ ବି ଦିଆ ହଉଛେ। ଆଉ ଇଟା ପ୍ରାୟତଃ ପ୍ରାୟ ସବୁ ଆମେ ଥଣ୍ଡା ପରିବେଶରେ ଆଣିକି ଦିଆହେସି। ସେଥିର୍ଲାଗି ବୋଲି ଯେମାନେ ଆମର ପ୍ରାଣୀ ସହାୟକ କେନ୍ଦ୍ରମାନେ ଅଛେ, ତାକର୍ ସହିତ ଯୋଗାଯୋଗ କରିବେ। କିମ୍ବା ଆମର ଇନ ଯେନ୍ଟା ଆମେ ଟ୍ରେନିଂ ମାଧ୍ୟମରେ ମଧ୍ୟ ସେମାନେ ଥରେ ଯଦି ଯେନ୍ ଦିନ ଭ୍ୟାକ୍ସିନ୍ ଦିଆ ହଉଥିବା ଆସବେ, ସେମାନେ ମଧ୍ୟ ସେଟା ଦେଖିକିରି ନିଜେ ବି କରିପାରିବେ।